ହ୍ୟାଲୋ, ସମସ୍ତଙ୍କୁ ମୋର ନମସ୍କାର, ଜୁହାର, ଜୟ ମା ସମଲେଇ, ଜୟ ମା ମାହେଶ୍ୱରୀ। ଆଉ ଆଜି ଆକ୍ଚୁଆଲି ଆମେ ଗୁଟେ ସୁଟିଂ ଆସିଥିଲୁ ଗୋଟେ ଜାଗାରେ, କୀର୍ତ୍ତନ ହଉଥିଲା ସୌରଭ ଭାଇଙ୍କ ସାଙ୍ଗେ, ଆଉ ବହୁତ ବଢ଼ିଆ ଲାଗଲା। ଆଉ ଏଇଟା ଯାଉଛୁ ବର୍ତ୍ତମାନ, ପ୍ରୋଗ୍ରାମ୍ ତ ସରିଗଲା, କାଲି ଥିଲା, ନାମ ଥିଲା, କାଲି ଆସିଥିଲୁ ଦେଖବାର୍ ଲାଗି। ତାଙ୍କର ବାପା ବି ଗୋଟେ ବାହକ ଆଉ ଗୁରୁ ବି, ତ ସେମାନେ କାଲି ରାତି ପ୍ରୋଗ୍ରାମ୍ କଲେ, ଟିକେ ଲେଟ୍ ହେଇଗଲା କାଲି ରାତି। ଆଉ ଲାଷ୍ଟରେ ସକାଳ ପାଇଲାକେ ତାଙ୍କର ମାନେ ଟାଇମ୍ ଥିଲା, ତ ସକାଳ ପାଇଲା କଲେ। ଆଉ ଏବେ ବୈଠକି ଥିଲା, ବୈଠକି ଦେଖିକିରି ଆମେ ଏଇଟା ବର୍ତ୍ତମାନ ବାହାରି ଯାଉଛୁ। ଆମର ଚ୍ୟାନେଲ୍ ଆଉ ଗୋଟେ ଚ୍ୟାନେଲ୍ ଅଛେ, ପଲିଟିକାଲ୍ ଗ୍ୟାଲେରୀ। ତ ସମସ୍ତଙ୍କୁ ୱେଲକମ୍ କରୁଛୁ, ଯେନ୍ମାନେ ଅଜ୍ଞା ବି ଅଛନ୍, ତ ସେମାନେ ଯାଇକିରି ଆମର ପଲିଟିକାଲ୍ ଗ୍ୟାଲେରୀକେ ଲାଇକ୍, ସେୟାର। ହରେ କୃଷ୍ଣା। ହରେ କୃଷ୍ଣା। ଆମର ଭାଇ ଆଜି ହୋଟେଲରେ କାମ କରୁଛନ୍, ବୋଇଲେ ତାଙ୍କର ଇନ୍ସୁରାନ୍ସ, ନୂଆ ଇନ୍ସୁରାନ୍ସ ତାକୁ ଆଜି ପ୍ରାଇଜ୍ ଦେଇଛେ। ଲଙ୍ଗ ଡ୍ରାଇଭ୍‌ରେ ଯିବାର ଥିଲା ସୌରଭ ଭାଇ, ଲଙ୍ଗ ଡ୍ରାଇଭ୍‌ରେ ଯାଇ ନାଇଁ ପାରିଲେ, ସେକେଣ୍ଡ ହେଇଗଲେ। ବଢ଼ିଆ ସାର୍ଟିଫିକେଟ୍ ପାଇଛନ୍ ଆଉ ପ୍ରାଇଜ୍ ବି ପାଇଛନ୍। ବହୁତ ଖୁସ୍ ଅଛୁ ଆଜି। ଆଉ ଆଜି ବହୁତ ଲେଟ୍ ହେଇଗଲା। ତାଙ୍କର ପର୍ସନାଲ୍ ମିଟିଂ ଥିଲା, ଯେଉଁଟାକି ଆମେ ଯାଇ ନାଇଁ ପାରଲୁ, ଟାଇମ୍‌ରେ ଆସିଲୁ। ଏବେ ବର୍ତ୍ତମାନ ଠିକ୍ ଅଛେ, ଆମେ ବର୍ତ୍ତମାନ 10 କିଲୋମିଟର ପାଖ ପଲେଇ ଆଇଲୁ। ବ୍ୟାକ୍ କ୍ୟାମେରାରେ ଆମେ ଇଟା ଯେନ୍ଟା ରୋଡଟା ଯାଇଛେ ଘରକେ, ଇଟା ହଉଛେ ଫୁଲବାଣୀ ରୋଡ। ଫୁଲବାଣୀ। ଆମେ ଗୁଟେ ଆକ୍ଚୁଆଲି ବେଲା ଟାଇମ୍, ଖାଇବା ଟାଇମ୍, ତ ଆମେ ଗୁଟେ ହୋଟେଲ୍ ଦେଖୁଛୁ, ଭଲ୍ ହୋଟେଲ୍ ଆଉ ଇନେ ଖାଇମୁ। ପହଞ୍ଚି ଗଲୁ ଏଟା। ବହୁତ ଆଉ ବେଶୀ କିଲୋମିଟର ନାଇଁନ, ବାସ୍ 5-10 କିଲୋମିଟର ଅଛେ। ହୋଟେଲଟା ଦେଖିପାରୁଥିବେ, ବହୁତ ବଢ଼ିଆ ହୋଟେଲ। ଯାଉଛୁ ଆଜି କାଣା କାଣା ଖାଇବା ପିଇବା। ସୌରଭ ଭାଇ ବି ରେଡ଼ି। ଠିକ୍ ଅଛି। ବହୁତ ବଢ଼ିଆ ହୋଟେଲଟା ଦେଖିପାରୁଥିବେ। ଆମେ ବର୍ତ୍ତମାନ ପହଞ୍ଚି ଯାଇଛୁ ହୋଟେଲ ଭିତରେ। ତ ଠିକ୍ ଅଛେ, ଫାଇନାଲି ଖାନା ଆସିଯାଇଛେ। ଏଟା ହଉଛେ ସାଧା, ସାଧା ସହିତ ପନିର। ସୌରଭ ଭାଇ ଆଉ ମ୍ୟାଡ଼ାମ୍ ସାଙ୍ଗେ କଥା ଲାଗୁଛନ୍। ଆଜି ପକୋଡ଼ା କାଣା କହିଥିଲେ? କାଣା ନେଇକି ଯିବାର୍ ଲାଗି? କାଣା? ଭେଜ୍ ବିରିୟାନୀ ନେଇକି ଯିବେ, ହେଥିର୍ଲାଗି ମତେ ଫୋନ୍ କରିଛନ୍। ଠିକ୍ ଅଛି, ଠିକ୍ ଅଛି। ଆଉ ଏବେ ଆମେ ଖାଇବା ଷ୍ଟାର୍ଟ କରିଦେମା। ହଁ, ଠିକ୍ ଅଛି, ନେଇକି ଯିବି ହେଲା। ଆମେ ପହଞ୍ଚି ଯାଇଛେ। ବର୍ତ୍ତମାନ ଭିଡ଼ିଓ ବନା, ବ୍ଲଗ୍ କରା ହଉଥିଲା, ଓକେ, ଠିକ୍ ଅଛି। ଏଟା ସବୁ ସରିକି ଆଇଲା ନା, ହୋଟେଲରେ ଖାଉଥିଲୁ, ବାହାର ଗଲା, ରଖୁଛି। ଖାଇସାରିନି ଆଉ। ଡାଲି, ଇଏ ହେଲା ଭାତ, ହେଲା ଡାଲି, ଇଏ ସବଜି ତରକାରୀ, ଇଏ ଖଟା, ଇଏ ହଉଛେ ଆଳୁ, ଆଉ ଏଇଟା ହଉଛେ ବିନ୍ସ, ଆଉ ଏଇଟା ହଉଛେ ପନିର। ତ ଠିକ୍ ଅଛେ, ଆଜି ଆକ୍ଚୁଆଲି ବହୁତ ଦିନ ହେଲାନ ଟାଇମ୍ ନାଇଁ ଦେଇ ପାରୁଥିଲି, ମାନେ ବ୍ଲଗ୍ ବନାବାର୍ ଲାଗି। ତ ଟାଇମ୍ ବାହାର କରିକିରି କରବାକେ ପଡୁଛେ। ଠିକ୍ ଅଛେ, ଖାଇସାରିକି ଆପଣମାନଙ୍କୁ ଫିର୍ ଆସୁଛୁ। ଆଇଟମ୍ ବି ଖାଇବା ସରୋ। ଆଇଟମ୍ ବହୁତ ବଢ଼ିଆ ଲାଗୁଛି। ବହୁତ ବଢ଼ିଆ ଟେଷ୍ଟ ଲାଗୁଛି। ଏଟା ହଉଛି ହୋଟେଲ ପସନ୍ଦ। ବୌଦ୍ଧରୁ କେତେ କିଲୋମିଟର ହେବା ଏଇଟା? ବୌଦ୍ଧରୁ 10 କିଲୋମିଟର ହେବା। ହଁ, 10ରୁ 15 କିଲୋମିଟର ଭିତରେ ହେବ। ବହୁତ ଭଲ ଲାଗୁଛି। ବୌଦ୍ଧରୁ ଫୁଲବାଣୀ ରୋଡ଼ରେ ଗଲା ବେଳକେ ଲେଫ୍ଟ ସାଇଡ଼୍ ପଡ଼୍ସି, 10 କିଲୋମିଟର। କହିବେ ଯଦି ଆପଣମାନେ ଆସିବେ ବୋଲେ ଆସିକି ଖାଇଯିବେ। ଭାତ, ଭାତ। ତେଲ ମସଲା ବି ବହୁତ ଭଲ, ମାନେ ନର୍ମାଲି ପଡ଼ିଛି, ବେଶୀ ବି କିଛି ନାହିଁ। ଆଉ ପୁରା ଘରୋଇ ଖାଇବା ଭଳିଆ ଲାଗୁଛି। ମାନେ ହୋଟେଲ ପସନ୍ଦ ମାନେ ପୁରା ପସନ୍ଦ ଭଳିଆ ଜିନିଷଟା ହଉଛି ଆଉ। ଘରେ ଯେମିତି ଗୋଟେ ଶାନ୍ତିରେ ଖାଇବାକୁ ମିଳେ, ଏମିତି ଟିକେ ଟିକେ ଭଲ ଲାଗୁଛି। ସେ ଜିନିଷଟା ମିଳୁଛି, ସେଟା ଭଲ ଲାଗୁଛି। ସର୍ଭିସ୍ ବି ବହୁତ ବଢ଼ିଆ ଦଉଛନ୍ ଭାଇମାନେ। ସେ ହୋଟେଲର ସେଇଟା ହେଉଛି ବଡ଼ ଇମ୍ପୋର୍ଟାଣ୍ଟ। ନାଁ ବଡ଼ ବି ଲେଖିଦେଲେ କିଛି ହେବନି। ଲୋକଙ୍କୁ ତାମାନେ ଖାଇବା ପିଇବା ଠିକ୍ ଟାଇମ୍ରେ ଦେବାର ଅଛି, ଠିକ୍ ଟାଇମ୍ରେ ମାନେ ଯାହା ମାଗିବେ ମାନେ ଯୋଗେଇ ପାରିବା, ସେଟା ହେଉଛି ବଡ଼ କଥା। ଆଉ ବଡ଼ ହୋଟେଲ ନାଁ କରିବା କିଛି ଲାଭ ନାହିଁ। ଛୋଟ ବି ହୋଟେଲ ହେଇଥିବ କିନ୍ତୁ ସର୍ଭିସ୍ ଭଲ ମିଳୁଥିବ, ଯାହା ମାଗିଲା ବେଳକୁ ସଡ଼ନ୍ ଦୌଡ଼ି ଦୌଡ଼ି ଯାଇକି ଆଣିକି ଦେବା କଥା। ଥଣ୍ଡା ପାଣି, ପୁରା ବହୁତ ବଢ଼ିଆ ଚିଲ୍ ପାଣି ଦେଇଛନ୍। ଆଉ ଖରା ଦିନେ ଚିଲ୍ ପାଣିଟା ଆମକୁ ବହୁତ ଶାନ୍ତି ଲାଗ୍ସି ଟିକେ। ହୋଟେଲଟା ବହୁତ ବଢ଼ିଆ ସର୍ଭିସ୍। जैसे उसका होटल का नाम है पसंद, ऐसे भी हम लोग को उसको जैसे खाना खा के पसंद आ रहा है, ये बड़ी बात है हमारे लिए। ଠିକ୍ ଅଛେ, ଆମେ ଖାଇସାରିକି ଫେର୍ ଆସିବୁ। ଏଇଟା ହେଉଛି ବାମଣ୍ଡାରେ ଅଛି। ଆଉ ବହୁତ ଆସିଲା ବେଳକୁ ଲେଫ୍ଟ ସାଇଡ଼୍ରେ ଟ୍ରିଟମେଣ୍ଟ ଭଲ ଲାଗିଲା। ସେଟା ଗୋଟେ ବହୁତ ଖୁସି ଲାଗିଲା। ସର୍ଭିସ୍ ବି ସେମାନେ ବହୁତ ବଢ଼ିଆ ଦେଲେ। ରେଟ୍ ବି ସବୁ ଠିକ୍ ଅଛି, କିଛି ଅସୁବିଧା ନାହିଁ। ହରେ କୃଷ୍ଣ। ଆଜି ଗୁଟେ ଆକ୍ଚୁଆଲି ବହୁତ ବଢ଼ିଆ ଦିନଟେ। ଆଉ ଆଜି ବୈଠକି ଦେଖବାର୍ ଲାଗି ମିଲଲା। ମାନେ ଆମର ଗାଁ ଗହଲି ହିସାବରେ ବୈଠକି ବୋଲସନ୍। ସେନେ ମାନେ ଯେନ୍ ନାମ କରି ଆସିଥିସନ୍, ନାମ ବୋଲେ କୀର୍ତ୍ତନ, ରାତିରେ ଯେନ୍ ମାନେ କରସନ୍, ସେମାନେ ମାନେ ବାଛି ବାଛିକି ଯେନ୍ ମାନେ ଭଲ୍ ଗାଏସନ୍ କିମ୍ବା ଭଲ୍ ମାନେ ବାଦ୍ୟକାର ମାନଙ୍କୁ ବାଛି ବାଛି ରଖିଥିସନ୍, ଚାର୍ ପାଞ୍ଚଟା କି ଛଅଟା ରଖବେ। ଆଉ ସକାଳେ ତ ସରି ଯାଏସି, 10 ବଜା ବେଲକେ ମାନେ କୀର୍ତ୍ତନ ସରି ଯାଏସି, ତାରପରେ ଆରମ୍ଭ ହେସି ବୈଠକି। ଆର୍ ସେ ବୈଠକିଟା ଆମେ ଆଜି ଯାଇଥିନୁ ସୁଟିଂ କରି, ବହୁତ ବଢ଼ିଆ ଲାଗଲା। ଆଉ ବାକି ମଝାରେ ଟିକେ ମାଡ଼ ହେଇଥିଲେ ନ ବାଦ୍ୟକାର ଆଉ ଗାୟକ ମାନେ, ତ କଣ୍ଟ୍ରୋଲ କରବାର୍ ଲାଗି ପଲେଇ ଆସଲେ ମାନେ ବିଶିଷ୍ଟ ବ୍ୟକ୍ତି ମାନେ। ନାହେଲେ ମାନେ ବୈଠକିର ରୂପ ରେଖଟା ଟିକେ ଅଲଗା ଆଡ଼େ ଯାଉଥିଲା। କମେଣ୍ଟ ପାସ୍ ହଉଥିଲା ସବୁ। ଖାଲି କମେଣ୍ଟ ମାନେ ପାସ୍ କରା ଚାଲିଥିଲା। ଯିଏ ଯାହା ଜାଣିଛି ସେଟା କରିବା କଥା, ଯାହାର ଯିଏ କଳା ଯେତିକି ଜାଣିଛି ସେଟାକୁ ସେମାନେ ଦର୍ଶାଇବା କଥା। କିନ୍ତୁ ସେମାନେ ମାନେ ମାଡ଼ ହେଲା ଲେଖେନ୍ କରୁଥିଲେ, ଯେନ୍ଟା କି ଭଲ୍ ନୁହେଁ। ମାନେ କୀର୍ତ୍ତନ ମାନେ କୀର୍ତ୍ତନ ହିସାବରେ ହେବା ଦରକାର। ଆଉ ଯଦି କେନ୍ତା ହଉଥିଲା ବେଲେ, ଇଟା ତ ଆମର ବିଏନ୍ ମିଡ଼ିଆରେ, ସରି, ବାସନ୍ତୀ ବାବୁଲି ଡେଲି ବ୍ଲଗ୍ ଚ୍ୟାନେଲରେ ଅପଲୋଡ ହେବା। ବାକି ଆମର ଯେନ୍ ସଂକୀର୍ତ୍ତନ ଗ୍ୟାଲେରୀ ଆଉ ଗୁଟେ ଚ୍ୟାନେଲ ଅଛେ, ସେନେ ଅପଲୋଡ ହେବା, ଆପଣମାନେ ଦେଖିବେ, ବହୁତ ମଜା ଲାଗବା। ଚାଲୁନ୍, ଆମେ ବୌଦ୍ଧ ରୋଡ, ବୌଦ୍ଧ ପାଖେ ପାଖେ ପଲେଇ ଆସ୍ଲୁନ, ଆଉ ଟିକେ ଅଛେ ବୌଦ୍ଧ। ତ ଚାଲୁନ୍ ଦେଖମା ବୌଦ୍ଧ ରୋଡ, ବୌଦ୍ଧ ସିଟି ଦେଖମା। ଆକ୍ଚୁଆଲି ଦେଖେଇ ନାଇଁ ପାରଲୁ ବୁଟୁପାଲି, ବୁଟୁପାଲି ପଲେଇ ଗଲାନ। ଆଉ ବୁଟୁପାଲିରେ ଆମର ଫେମସ୍ ହେଲା ଏକ ଛତି ଛତ୍ର। ଇନେ ବେଶୀ ଆମର ଯେନ୍ ଦଣ୍ଡ ମାନଙ୍କରେ, ଦଣ୍ଡ ମାନଙ୍କୁ ଯେନ୍ ଛତି ଛତ୍ର ୟୁଜ୍ ବ୍ୟବହାର ହେସି, ମାନେ ପ୍ରଭୁଙ୍କୁ ଦିଆଯାଏସି, ତ ସେଇ ଜିନିଷକେ ବୁଟୁପାଲିରେ ବେଶୀ ତିଆରସନ୍। ଆମେ ଟିକେ ସ୍ପିଡ୍ ପଲେଇ ଆସିଲୁ, ନାହେଲେ ଦେଖେଇ ଦେଇଥିତୁ। ତଥାପି ଆଉ ଗୋଟେ ଜାଗାରେ ଏଇଟା ଦେଖିପାରୁଥିବେ, ବହୁତ ଗୁଡ଼ାଏ ଏନ୍ତାକି ଏନେ ବନାସନ୍। ଆଉ ସେଟା ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟରେ ତ ବହୁତ ଗୁଡ଼ାଏ ଦଣ୍ଡ ନୃତ୍ୟ ଅଛେ, ତ ସେ ଜାଗାରେ ମହାପ୍ରଭୁଙ୍କୁ ମାନେ ଗିଫ୍ଟ କରାହୁଏ। ମାନେ କେତେ ଜଣ ମାନସିକ ବି କରିଥାନ୍ ତ ସେଇ ଜିନିଷ ଦେସନ୍, ଆଉ କେତେ ଜଣ ମାନେ ଗିଫ୍ଟ କରନ୍ ମହାପ୍ରଭୁଙ୍କୁ। ଏଠାରେ ବିଗ୍ ବଜାର ଅଛେ ବହୁତ। ଦେବାଶିଷ ଆସିଗଲା ଏବେ। ଆସିଗଲା ନା? ଭେଜ୍ ବିରିୟାନୀ ପାଇଁ ଭଲ। ହୋଟେଲ ଦେବାଶିଷ। ନ୍ୟୁ ଦେବାଶିଷ ହୋଟେଲ। ନ୍ୟୁ ଦେବାଶିଷ। ଆଚ୍ଛା, ହୋଟେଲ ନ୍ୟୁ ଦେବାଶିଷ। ବହୁତ ଆଜି ବନ୍ଦ ଅଛେ ବୋଧେ। ଉପରେ, ଉପରେ। ନାଇଁ, ରେଷ୍ଟୁରାଣ୍ଟ ଦେବାଶିଷ। କିନ୍ତୁ ଆମକୁ ପାର୍ସଲ ନେଇକି ଯିବାର ଅଛେ। ପାର୍ସଲ ନେବାର ଥିଲା। ଭାଇ କହୁଛନ୍, କେହି ନାଇନ, ରେଷ୍ଟୁରାଣ୍ଟ ବନ୍ଦ ହେଇଗଲାନ କହୁଛନ୍। ଟାଇମ୍ ବେଶୀ ବି ନାଇଁ ହବାର୍ ତନି, 4ଟା ହେଇଛେ। କାଁ କର୍ମା? ଭାଇ ମାନକୁ ବହୁତ ରିକ୍ୱେଷ୍ଟ କର୍ନୁ, ବାକି କହୁଛନ୍ କି ହୋଟେଲ ବନ୍ଦ ହେଇଗଲାନ କହୁଛନ୍। ଆକ୍ଚୁଆଲି ଆମକୁ ଆସବାରେ ଟିକେ ଲେଟ୍ ହେଇଗଲା, ତ ନେକ୍ସଟ କେବେ ଆସବା ଆଉ। ପାର୍ସଲ ଟିକେ ନେଇକି ଯିବାର ଥିଲା। ଠିକ୍ ଅଛେ, ବାହାରି ଯିମା ଆମେ। ସାର୍, ନମସ୍କାର। ନମସ୍କାର ଆଜ୍ଞା। ଆଚ୍ଛା, ଦେଲେ କି? ହଁ, ହଁ ଆଜ୍ଞା, ହଁ, ଠିକ୍ ଅଛି। ଏଟା ଗୁଟେ ରେଷ୍ଟୁରାଣ୍ଟ ଅଛେ। ଏଟା ବସ୍ ଷ୍ଟାଣ୍ଡଟା। ଏଟା ହେଲା ବସ୍ ଷ୍ଟାଣ୍ଡ, ବୌଦ୍ଧ ବସ୍ ଷ୍ଟାଣ୍ଡ। ଇନେ ଇଟା ହଉଛେ 5 ଟଙ୍କା ଭାତ ଡାଲି କେନ୍ଦ୍ର ଇଟା, ଆହାର କେନ୍ଦ୍ର। ଯାହାକେ ବି ଦରକାର ଆସବେ, 5 ଟଙ୍କା ଭାତ ଡାଲି। ଇଟା ମେଡିକାଲଟା। ଏନେ ରାବଣ ପୁଡ଼ି ହେସି, ବୌଦ୍ଧରେ ରାମଲୀଳା ଯେନ୍ ହେସି। ଆରେ ସାଇଡରେ ଗୋଟେ ଇସ୍କନ ଟେମ୍ପଲ ବି ଅଛି, ଛୋଟ କିରି ବନା ହେଇଛି ଆମର। ଇସ୍କନ ମନ୍ଦିର? ହଁ। ଆଚ୍ଛା। ଇଣ୍ଟରନ୍ୟାସନାଲ ସୋସାଇଟି ଫର ଆଉ ଏଇଟା ଥିଲା ଜେଲ୍ ଥିଲା ପହିଲାରୁ, ତାରପରେ ଏବେ କୋଭିଡ ହେଲ୍ଥ ସେଣ୍ଟର ହେଇଯାଇଛେ। ବାକି ଡିଜାଇନ ବହୁତ ବଢ଼ିଆ ଅଛେ। ପୁରା ଡିଜାଇନ ହେଇଗଲେ ଆମେ ଦେଖାବା। ଭାଇ ଗୋଟେ ଉପରେ ଚଢ଼ିକିରି କାଣା କରୁଛନ୍ ଡବାରେ। ହାଁ? ଏନ୍ତା ଲାଗ୍ସି ଯେ ଏଇଟା ଭୁବନେଶ୍ୱର ଏବେ ନୂଆ ନୂଆ ବନିଛେ ତ, ଇନକେ ପହଲା କିରି ଯେ ପହଞ୍ଚବା ପୁରା ଭୁବନେଶ୍ୱର ପହଞ୍ଚଲା ଲେଖା ଲାଗୁଛେ। ଆମେ ଯାଉଛୁଁ ବ୍ରିଜ୍ ଛକ ଆଡ଼େ ଟିକେ ଜଷ୍ଟ ବୁଲବାର୍ ଲାଗି। ଭାଇ ଗୁଟେ ବହୁତ ବଢ଼ିଆ ଡ୍ରେସ୍ ପିନ୍ଧିଛନ୍, ରେସର୍ଟେ। ରେସିଂ ବାଇକ୍ ଚଲଉଛନ୍। ହଁ, ରାଉଣ୍ଡ ମାରିକି ଆମେ। ଇଟା କାଣା କି ଇଟା? ଦୁରିଆପାଣି ପାର୍କିଂ, ଜଳପାନ, ପଥପ୍ରାନ୍ତ ସୁବିଧା କେନ୍ଦ୍ର, ବୌଦ୍ଧ। ଆଚ୍ଛା। ସିଆପଦା ବ୍ରିଜ୍ ଛକ। ଇଟା ମାନେ ପଥପ୍ରାନ୍ତ ସୁବିଧା କେନ୍ଦ୍ର। ଯେନ୍ ମାନେ ରାତି ହେଇଯିବା, ଏଇନେ ଆସିକି ଆରାମସେ ଶୁଇବେ ଆର୍ ସକାଲୁ ଯିବେ। ଆବର୍ଜନା ଗୃହ ବି ଅଛି। ଖାଇବା, ହଁ, ଖାଇବାର ସୁବିଧା ବି ତ ଅଛେ। ଲାଟ୍ରିନ୍ ବାଥରୁମ୍ ସବୁ, ପାର୍କ ଅଛେ। ଏଡ଼େ ଛୁଆମାନେ ଖେଲି ପାରବେ। ଯଦି ଫ୍ୟାମିଲି ନେଇକି ବି ଆସବେ ବୋଲେ ଆରାମସେ ଛୁଆମାନେ ପାର୍କରେ ଖେଲବେ କିଛି ସମୟ ରହିଲେ। ସବୁ ସୁବିଧା ଅଛେ ଏନେ। ପଥପ୍ରାନ୍ତ ସୁବିଧା କେନ୍ଦ୍ର ବୌଦ୍ଧ। ଯୋଉଟା କି ଆମର ବିଜେଡି ନେତା ପ୍ରଦୀପ ମହାପାତ୍ରଙ୍କର କରକମଳରେ ହେଉଛି ହସ୍ତତନ୍ତ ସୁବିଧା କେନ୍ଦ୍ର। ଆଉ ଟିକେ ଯାଉଛୁ ବ୍ରିଜ୍ ଛକ ଆଡ଼େ, ମାନେ ରେଢ଼ାଖୋଲ ରୋଡ଼। ସେଟା ତ ଆମର ବାଉଁଶୁଣୀ ରୋଡ଼ ଗଲା। ଏଇଟା କିନ୍ତୁ ଭୁବନେଶ୍ୱର 274, ସମ୍ବଲପୁର 99, ରେଢ଼ାଖୋଲ ହେଲା 29। ମହାନଦୀ ସେତୁ। ଦିନ ବେଲି ଏତେ ସୁନ୍ଦର ନାଇଁ ଦିଶବା, ବାକି ରାତି ବେଲି ଯେତେବେଲେ ଲାଇଟ୍ ଜଲୁଥିସି, ହେତ୍କି ବେଲେ ଗଲେ ଗୁଟେ ବହୁତ ମଜା ଲାଗ୍ସି, ବହୁତ ଭଲ୍ ଲାଗ୍ସି ବ୍ରିଜ୍ ଉପରେ। ଆଉ ଏଇଟା ଆମର ମାଛ ବିକ୍ରି ହେଇସି, କହିଲେ କି? ଏଇଟା ମହାନଦୀ। ମାଛ ବିକ୍ରି ହେଇସି। ଏଇଟା ମାଛ ବିକ୍ରି ହଉଛେ ଲେଫ୍ଟ ସାଇଡ୍। ମହାନଦୀରେ ପୁରା ପାଣି ଶୁଖିଗଲାନ, ପାଣି ବହୁତ କମ୍ ଅଛେ। ବାକି ବ୍ୟାକ୍ ସାଇଡ୍ କରିଦିଅ, ବ୍ୟାକ୍ ସାଇଡ୍ କରିଦିଅ। ହଁ? କ୍ୟାମେରା ବ୍ୟାକ୍ ସାଇଡ୍ କରିଦିଅ। କ'ଣ କରିବି? ବର୍ତ୍ତମାନ ଆମେ ମହାନଦୀ ସେତୁରେ ଅଛୁଁ। ଆଉ ଏଇଟା ଆକ୍ଚୁଆଲି ବହୁତ ବର୍ଷ ହେଇଗଲାନ ବ୍ରିଜ୍କେ, ମୋର ବି ମନେ ହେଲମେଟ୍ ପୁରା ଲଗାତାର ପିନ୍ଧିଲେ ମୁଣ୍ଡ ବି ଖୁଜେଇ ହଉଛି। ପାନିଆଟା ସବୁବେଳେ ରଖିଥାଏ। ତ ଆକ୍ଚୁଆଲି ପାଣି ବି ନାଇଁନ ମହାନଦୀରେ, ବହୁତ କମ୍ ଅଛେ। ଆଉ ଏବେ ଖାଲି ବାଲି କାଢ଼ି ଉଣୁଛନ୍ ନଦୀରୁ। ଦେଖିପାରୁଥିବେ, ଭିତରେ ପୁରା ଟ୍ରକ୍ ମାନେ ଲାଗିଛେ, ଡମ୍ଫର ମାନେ। ଆଉ ଇ ଜାଗାରେ ସନ୍ଧ୍ୟା ବେଲେ ବହୁତ ଲୋକ୍ ଆଏସନ୍, ମାନେ ଇଭିନିଂ ୱାକ୍ କରସନ୍, ଆଉ ସକାଲୁ ବି ବହୁତ ଲୋକ୍ ଆଏସନ୍। ମାନେ ଇ ଯେନ୍ ଦେଖା ଯାଉଛେ, ଇ ଉପରେ, ଇପଟେ ଆଉ ସେପଟେ, ଦୁହି ପଟେ ଚାଲି ଚାଲି ଯାଏସନ୍। ଆଉ ଗୁଟେ ଦେଖାବି ଯେ ଇ ସିଧା ଯେନ୍ ଦେଖା ଯାଉଛେ, ମାନେ ଇଟା ଗୁଟେ ଲେଫ୍ଟ ସାଇଡ୍ ଗୁଟେ ଯାଇଛେ, ଆଉ ଗୁଟେ ରାଇଟ୍ ସାଇଡ୍ ଯାଇଛେ। ତ ଲେଫ୍ଟ ସାଇଡ୍ ବି କ୍ରସ୍ କରିଛେ, ଆଉ ରାଇଟ୍ ସାଇଡ୍ ବି ପାଣି କ୍ରସ୍ କରିଛେ। ଆର୍ ମଝାରେ ବହୁତ ବଡ଼ ଏରିଆ ଅଛେ, ଯେନ୍ଟା କି ମାନେ ଜମି ଅଛେ, ଆଉ ସେନେ ମାନେ ବହୁତ ବଡ଼ ଗାଁ ଅଛେ, କିନ୍ତୁ ପାଣି ଭିତରେ ଅଛେ। କିନ୍ତୁ ହେଇ ଜାଗାରେ 82 ସାଲ ଯେତେବେଲେ ଆମର ଇନେ ବଡ଼ ବନ୍ୟା ହେଇଥିଲା, 82 ସାଲରେ, 1982ରେ, ତ ସେତେବେଲେ ବହୁତ ଘର ଦ୍ୱାର ଭାଙ୍ଗିକି ବହୁତ ଲୋକ ମରି ବି ଯାଇଥିଲେ। କିନ୍ତୁ ମାନେ ଆମର ଇ ବୌଦ୍ଧଟା ଯେନ୍ ଦେଖା ଯାଉଛେ, ବୌଦ୍ଧ ସହର, ବୌଦ୍ଧ ଡିଷ୍ଟ୍ରିକ୍ଟ, ଯେନ୍ଟା କି ଇଏ ବି ବୁଡ଼ବାର ଅବସ୍ଥାରେ ଥିଲା, କିନ୍ତୁ ପାଣି ସବୁଆଡ଼େ ପୁରା ପଶି ପଶି ଯାଇଥିଲା। କିନ୍ତୁ ସେଟା କେଭେ ବି ନାଇଁ ବୁଡ଼ି। ମାନେ ଆଜି ପର୍ଯ୍ୟନ୍ତ ଯେତ୍କି ବି ବନ୍ୟା ହେଇଛେ ମହାନଦୀ ଉପରେ, 82 ସାଲ ବନ୍ୟା ପରେ ଆଉ ହେଥିରୁ ବଡ଼ ବନ୍ୟା ନାଇଁ ହେଇ। ତ ସେଇ ବନ୍ୟାରେ ବି ସେ ଜାଗା ମର୍ଜାକୁଦଟା ନାଇଁ ବୁଡ଼ି। ତ ଦେଖମା ଆଉ କେବେ କୁଦ୍, ମାନେ ମର୍ଜାକୁଦ ବିଷୟରେ ଡିଟେଲ୍ସ ଯିମା, ସେ ଜାଗା ଦେଖମା, କାଣା କାଣା ଅଛେ ବି ଦେଖମା ମର୍ଜାକୁଦରେ। ଆଉ ମର୍ଜାକୁଦରେ ଗୁଟେ ଫେମସ୍ ଯାତ୍ରା ବି ହୁଏ। ସେ ଯାତ୍ରାଟା ହେଲା କାଣା, ମର୍ଜାକୁଦରେ କେନ୍ ଯାତ୍ରା ହେସି ମର୍ଜାକୁଦରେ? ମାନେ ସେଟା ଲୋକଙ୍କୁ ଖରାପ ଲାଗିପାରେ, କିନ୍ତୁ ତାଙ୍କର କଲଚରରେ ସେଟା ଅଛେ, ତାଙ୍କର ମାନେ ପରମ୍ପରାରେ ଅଛେ। ମାନେ ହୋଲୋ ଯେ, ମାନେ ଏମିତି ଗୁଟେ ଯାତ୍ରା ଅଛି, ଫେମସ୍ ଯାତ୍ରା, ଯେନ୍ଟା କି ମାନେ ସମସ୍ତେ ସେଠି ଅଭଦ୍ର ଭାଷା କହେସନ୍ ସେଇ ଗୋଟେ ଦିନ ଏକା। ଆଉ ପୂଜା ବି ହୁଏ, ତାଙ୍କର ସେ ଦେବୀ ବଳରେ ପୂଜା ବି ହୁଏ, ମାନେ ଏମିତି ଯାତ୍ରା ଅଛେ। ତ ନିଶ୍ଚିତ ଭାବରେ ହେଇ ଯାତ୍ରା ଯେବେ ବି ହେବା, ମୁଇଁ ଯିବି ଆର୍ ଆପଣ ମୋର୍ ବ୍ଲଗ୍ରେ ଦେଖାବି। କାହିଁଲେ ବୋଇଲେ ବ୍ଲଗ୍ ଚ୍ୟାନେଲ୍ ଆକ୍ଚୁଆଲି, ବ୍ଲଗ୍ରେ ଟିକେ ଟାଇମ୍ ଦେଇ ନାଇଁ ହେବାର୍ ନା, ତ ମୁଇଁ ଟ୍ରାଏ କରୁଛେଁ, ଜଲ୍ଦି ଜଲ୍ଦି ଟ୍ରାଏ କର୍ମା ସବୁଦିନେ ଗୁଟେ ଗୁଟେ ଭିଡ଼ିଓ ଦେବାର୍ ଲାଗି। ଆଉ ବହୁତ କିଛି ଅଛେ, ବହୁତ କିଛି। ତାପରେ ଇପଟେ ଗଲେ ଆଉ ଗୁଟେ ଆମର୍ ଭୀମ ଭୋଇ, ସନ୍ଥ କବି ଭୀମ ଭୋଇ, ଟିକେ ଆଗକେ ଗଲେ ରାଇଟ୍ ସାଇଡ୍ ଅଛେ ସନ୍ଥ କବି ଭୀମ ଭୋଇ, ଯେନ୍ଟା କି ଦେହ ତ୍ୟାଗ କରିଥିଲେ। ଆପଣମାନେ ଜାଣିଥିବେ, ଆମର୍ ଯେତ୍କି ଓଡ଼ିଶାରେ ଅଛନ୍, ଯେ ସନ୍ଥ କବି ଭୀମ ଭୋଇ କାଣା, ତାଙ୍କର୍ ବିଷୟରେ ପୁରା ବହୁତ ଗୁଡ଼ାଏ ଜିନିଷ ଅଛେ। ତ ଠିକ୍ ଅଛେ, ଆଜି ଖାଲି ଆପଣମାନଙ୍କୁ ଟିକେ ଟିକେ ମୁଇଁ ହିଣ୍ଟସ୍ ଦେଇ ଦଉଛେଁ, ବାକି ଯେନ୍ ଦିନ ବି ମୁଇଁ ଯିବି, ପୁରା ଡିଟେଲ୍ସ ସେ ବିଷୟରେ ଆଲୋଚନା କର୍ମା, ସେ ବିଷୟରେ ଜାନବାର୍ ଲାଗି ଚେଷ୍ଟା କର୍ମା, ପଚରାମା। ଠିକ୍ ଅଛେ, thank you very much. ଦେଖୁନ୍ ନେକ୍ସଟ ଆଗକେ। ବୌଦ୍ଧରୁ 30 କିଲୋମିଟର ବାଉଁଶୁଣିକେ। ଆମର୍ ଗାଁ ପାଖାପାଖି ପହଞ୍ଚି ଗଲୁନ ବର୍ତ୍ତମାନ। ଏଇଟା ବହେରା ଆସିଛୁ, ବହେରା ହେଇଗଲାନ। ଆଉ 5 କିଲୋମିଟର ଅଛେ ପହଞ୍ଚବା ଲାଗି ହେଲେ। ତ ଟିକେ ଲାଗୁଛି। ସରୋଜ ଭାଇକୁ ନିଦ ଲାଗୁଛେ। ଘରକେ ଗଲେ ଆରାମସେ ଟିକେ ରେଷ୍ଟ ନେବାର ଅଛେ, ତାପରେ ଉଠିକିରି ଏଡିଟିଂ ହେବା। ଆମର୍ ବାଉଁଶୁନି ଏଣ୍ଟର ହେଲା, ଇନୁ ବାଉଁଶୁନି ଷ୍ଟାର୍ଟ। ଏଟା ବୌଦ୍ଧ ଆଡ଼ୁ ଆସଲେ ରାଇଟ୍ ସାଇଡ୍ ଆମର୍ HP Bharat ପେଟ୍ରୋଲିୟମ ଗୁଟେ ଆସବା ଏଟା। ତାପରେ ଲେଫ୍ଟ ସାଇଡ୍ ଦେଖିପାରୁଥିବେ ଆମର୍ ଡିଗ୍ରୀ କଲେଜ, ଡିଗ୍ରୀ କଲେଜ ହେଲା ଲେଫ୍ଟ ସାଇଡ୍ ଏଟା। ତାପରେ ସେ ଭିତରକେ ଯେନ୍ ଅଛେ ଏଟା +2 କଲେଜ ହଲଦିଆଟା। ଏଟା ଗେଟ୍, ଏ ଗେଟ୍ଟା ନୂଆ ନୂଆ ବନୁଛେ ଗେଟ୍। ଆଗ ଏପଟେ ବାଟ ଥିଲା, ବାକି ଏଟା ଚେଞ୍ଜ ହେଇଛେ। ଏଟା ବାଉଁଶୁନି ଗାଁ ଆସିଗଲା। ଏଟା ଆମର ମାଉଲି ମା, ମା ମାଉଲିଙ୍କର ପୀଠସ୍ଥଳୀ। ସେଟା ଯେନ୍ ଦେଖାଯାଉଛେ କଲ୍ୟାଣ ମଣ୍ଡପ, ବାଉଁଶୁଣିରେ ଫାର୍ଷ୍ଟ ଟାଇମ୍ ହେଇଛେ ଏଇଟା। ବହୁତଟା ବାହାଘର ହେଲାନ। ଆଉ ଏଇ ପଟଟା ହେଲା ଗ୍ୟାସ୍ ଗୁଦାମ, ଯେନ୍ଟା କି ତାର ଅଫିସଟା ହେଇଛେ ଆମର୍ ଦୁକାନ ପାଖେ। ଏଟା ଆମର ମାଉଲି ମା, ମା ମାଉଲିଙ୍କର ପୀଠସ୍ଥଳୀ। ଆଉ ଏଇ ପଟଟା ହେଲା ଗ୍ୟାସ୍ ଗୁଦାମ, ଯେନ୍ଟା କି ତାର ଅଫିସଟା ହେଇଛେ ଆମର୍ ଦୁକାନ ପାଖେ। ଆଉ ରାଇଟ୍ ସାଇଡ୍ ବର୍ତ୍ତମାନ ଆସବା ଢାବା, ମହାରାଜା ଢାବା। ବହୁତ ବଢ଼ିଆ ଖାନା ମିଲସି, ଆମେ ଡେଲି ଖାଇ ଆସୁ। ତାପରେ ଏଇଟା ହେଲା ବାଉଁଶୁଣି ସିଟି। ଆଜି ଗହଳି କମ୍ ଅଛେ, କାଏଁ ଲାଗି ବୋଲେ ଆଜି ସଟରଡେ। ସଣ୍ଡେରେ ଉପର ବେଲା ପୁରା ବହୁତ ଗହଳି କମ୍ ଥିସି। କଲେଜ ଛୁଆମାନଙ୍କର ଛୁଟି ବି ହେଇଗଲାନ। ଚଲ, ଦୁକାନକେ କିଏ କିଏ ଅଛନ୍ତି ଦେଖମା। ହଁ, ଶୁଣି ମସ୍ତ। ତିମିରିପାଲି ୟୁପି ସ୍କୁଲ ଏଇଟା। ଷ୍ଟେଟ୍ ବ୍ୟାଙ୍କ ଛକ ଆସିଗଲା ଆମର। ଖୋଲା ଅଛି। ଆଉ ଏଇଟା ହେଲା ଆମର ଦୁକାନ, ଗ୍ୟାସ୍ ଅଫିସକେ ଦୁକାନ। ମିଷ୍ଟର କିଶୋର ଭାଇ ବସିଛନ୍। Assistant manager. କିଶୋର ଭାଇ ବସିକିରି କାଣା ଗୁଟେ କରୁଛନ୍ ଏଇଟା। ଧୀରେନ୍ କାଇଁ ଗଲା, ଧୀରେନ୍? ହଁ? କ୍ୟା? ମାନେ ଗୋଟେ ଲ୍ୟାଣ୍ଡ।